ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ମୋର ନ୍ୟୁ ବ୍ଲଗ୍କୁ ସ୍ୱାଗତ। ତ ମୁଇଁ ଏଇଟା ସକାଲୁ ସକାଲୁ ବ୍ଲଗ୍ ଷ୍ଟାର୍ଟ କରିଦେନି ନା, ଥଣ୍ଡା ତ ବହୁତ ଲାଗୁଛେ ଦେଖୁନ୍। ତ ଏଇଟା ମୁଇଁ ବସି ପଡ଼ିଛେଁ ରୁଟି ଆଉ ଚାହା ପିଇବାର୍ ଲାଗି। ତ ଦେଖୁନ୍, ଏଇଟା ବନେଇ ନେଇଛେଁ ମୁଇଁ ରୁଟି ଆଉ ଚା। ତ ଏବେ ଆମେ ଏଇଟା ପିଇନେମା, ଟିକେ ଭଲ୍ ଲାଗ୍ବା ଥଣ୍ଡା ଦିନେ। ଥଣ୍ଡା ଦିନେ ନା ଚା ଟିକେ ପିଇବ ବେଲେ ଭଲ୍ ଲାଗ୍ସି। ମୁଇଁ ଚାହା ତ ବେଶୀ ନାଇଁ ପିଏ, ତଥାପି ଥଣ୍ଡା ଦିନେ କେଭେ କେନ୍ତା ଟିକେ ପିଇଦେସି। ଇଟା ଦେଖୁନ୍ କାଁ କରୁଛନ୍ ଯେ, କାଁ କରୁଛ ହୋ ଇଟା? ହାଁ? ମାଟ୍ କୁଡୁଛେଁ। କାଁ କର୍ମା ଯେ? କାଙ୍କୁଡ଼ି ଜଗେଇବା। ଡାଲୁଆ କାଁକେର୍ କେ। ଭାଜି ଶାଗ୍ ନାଇଁ ହେଲା, କୁଡ଼ି ଦେନୁ ଇଟା ଦେଖ। ବେକାର ହେଇଗଲା ଭାଇ ଶାଗ୍ କଲାଟା ଆରୁ। ନାଇଁ କେଁ? କାଁକେର୍ ହେବା ଭଲିଆ ଲାଗୁଛେ କେଁ ଏଇଥର? କେଭେ ବି ନାଇଁ କରବା ଡାଲୁଆ କାଁକେର୍, ଏଇଥର ଫାର୍ଷ୍ଟ ଟାଇମ୍ ଏଇଟା କରାହଉଛେ। ବୋଲି ଆସୁଛେ। ଫାର୍ଷ୍ଟ ଟାଇମ୍ କରାହଉଛେ ଡାଲୁଆ କାଁକେର୍ ନାଇଁ? ସକ୍ସେସ୍ ହେବା କି ନାଇଁ ହୁଏ ଦେଖମା। କଲା ପରେ ଜନା ପଡ଼ବା। ମିଶନ ସକ୍ସେସ୍ ହେବା ଭଲିଆ ତ ଲାଗୁଛେ ଯେ। ଝାଲ୍ ହେଇଗଲାନ କେଁ? ୟେସ୍। ମାନେ ଥଣ୍ଡା ଦିନେ ବି ଝାଲ୍ ହେଇଯାଉଛେ କେଁ, ଟିକେ କୁଡ଼ି ଦେଲ ଯେ। ଏରିଆ ଦେଖ କେତେ କୁଡ଼ିଛ ଯେ ଆର୍ କହବ। ଆମର୍ କାଁକେର୍ ଜଗା ହଉଛେ। କେତେ କେତେଟା ଦଉଛ? କେତେ କେତେଟା ଦଉଛ? ଚାରିଟା। ଚାରି ଚାରିଟା। ଗନି ଗନି ପକଉଛ? ଆରୁ ପାନି ଟିକେ ଟିକେ ଦେଇଦେମା। ପାନି ଦେମା। ଆର୍ ଗୁଟେ ଜାଗା ଜଗେଇ ଦେଖିଥୁଁ, ହେଲେ ଖାଏମା, ଆର୍ ନାଇଁ ହେଲେ ଦେଖମା ଖାଲି। ହଏ କି ନାଇଁ? କାଁକେର୍ ଜଗା ପ୍ରସ୍ତୁତି ଲାଗି ପଡ଼ିଛନ୍ ଦେଖ। ଚାଷୀ ପିଲା ଆର୍। ଦୁଇଟା, ତିନିଟା, ଚାରିଟା। ପାଖେ ପଡ଼ଲା ଗୁଟେ। ଗନି ଗନି ପକା ହଉଛି। ତିନ୍ ଜାଗାରେ ଦିଆ ହେଇଗଲାନ ନା? ଆର୍ ଦୁଇ ଜାଗା ଦେଇଦେମା। ହେବା ଭଲିଆ ଲାଗୁଛେ ତ ବା, ହେବା କି କେନ୍ତା ଯେ। ଜଗେଇ ସାରଲା ପରେ ଦେଖ, ଏବେ ପାଣି ଦେଇ ଦଉଛନ୍। କି ଷ୍ଟାଇଲରେ ପାନି ଦଉଛନ୍ ଦେଖ। ହେନ୍ତା ଦେଲେ ହେବା ନା ପାନି? ଟିକେ ମଜବୁତ୍ ହେଲେ ତ ହେବା। ହେଇଯିବା ହେତେ ପାନି ଭଲିଆ ଲାଗୁଛେ। କାମ୍ ଦେବା। ଭାଜି ଶାଗ୍ ଚାଷଟା ପୁରା ବରବାଦ୍ ହେଇଗଲା। ଏବେ କାଁକେର୍ ଜଗା ହେଇଛେ, ତାର୍ ଫଲାଫଲ କାଣା ହେବା ଦେଖମା। ଇଆଡ଼େ ଗୁଟେ ଦେବ କେନ୍ ଯେ? ଇନ ଗୁଟେ ଦେବ। ଇଟା ଦେଖ, ପାଏନ୍ ନାଲା ଭଲିଆ ବନେଇଛନ୍, କାଁ କରୁଛନ୍ ଇଟା, କାଁ କରୁଛ? ଇଟା ବି କାଙ୍କେର୍, କାଙ୍କୁଡ଼ି। ଏନ୍ତା କରି ବି ଜଗାସନ୍ ହେଲେ। ହଁ, ସେଟା ଗୁଟେ ଷ୍ଟାଇଲ୍, ଏଟା ଗୁଟେ। ଇଟା ଦେଖ, ଏନ୍ତା କରି ଜଗଉଛନ୍। ଇଟା ଦେଖ, କେନ୍ଟା ଭଲ୍ ହେବା ଯେ କିଏ ଜାନେ। ଇଟା ଗୁଟେ ଷ୍ଟାଇଲ୍ ନା। ତମର୍ ଷ୍ଟାଇଲ୍ ତ ମାନବାକେ ପଡ଼ବା। ଯେନ୍ଟା ବି ସକ୍ସେସ୍ ହେବ, ଓକେ। ହେବା, ହେବା, ତମର୍ ଷ୍ଟାଇଲ୍ରେ କରିଛ ମାନେ ହେବା। ନୂଆ ନୂଆ ଷ୍ଟାଇଲ୍ ଗୁଟେ ବତଉଛ। ଏଇଟା ଗୁଟେ ଲାଇନ୍ କେଞ୍ଜି। ଆଜି ଶାଗର ସବୁ ସର୍ବନାଶ ହେଇଗଲା। ସେଟା ବି କୁଡ଼ା ହେବା ନା, ଏଟା ଶାଗ ମାନେ ଦିଆ ହେବା। ପାଲଙ୍ଗ ଶାଗ ବି କୁଡ଼ା ହେବା ଆଜି। ପାନି ଟିକେ ଆଣ ପଛେ। ଆନି ଦଉଛେ। ଖାଲି ଧନିଆ ପତର୍ ରହେବା, ସୋରଷ ଶାଗ ଟିକେ ରହେବା, ଆଉ କିଛି ବି ନାଇଁ ରହେ। ଏଇଟା ଜଗେଇ ଦିଅ, ନହେଲେ ପାନି ଦେମା। ଜଗେଇ ଦିଅ ଏଇଟା। ସେଟା ଆଜି କୁଡ଼ମା କି କାଲକେ? ଆଜି ନି ହୁଏନ କେଁ? ଗାଡ଼ି ପେଟ୍ରୋଲ ସରିଗଲେ କାଁ କର୍ମା କହ? ବନେ ଚାଷ୍ କଲା ଭଳିଆ ଲାଗି ଯାଉଥିବା। ଚାଷୀ ପିଲା ବସ ଆର୍। ଏତେ କେ ହାଲିଆ ଲାଗି ଯାଉଛେ। ଚାଷୀ ପିଲା ଯେତେ ଯୋଗ ଅଛେ। ଚାଷୀ ପିଲାମାନେ ଏତେ ନାଇଁ, ବହୁତ କାମ୍ କରସନ୍। ବହୁତ କାମ୍ କରସନ୍ ଚାଷୀ ପିଲାମାନେ ବୋଲଛେଁ। ଏଇଟା କମ୍ କାମ୍ କରୁଛେଁ ଭଳିଆ ଲାଗଲା ହେ। କେତେ ଥାକଲନ ଯେ ସେଟା ହିସାବ କର। ବସି ବସି କରି ଥାକି ଥାକି କରି କାଁଖେର୍ ଗୁଟେ ଜଗଉଛନ୍ ଯେ ହାଲତ ଖରାପ ହେଇଯାଉଛେ ଦେଖ। କାଁ କର୍ମା? ହେନ୍ତା ଦୁରିଆ ଦୁରିଆ ଗୁଟେ ଗୁଟେ ଦେଇଦେଲେ ହେଲେ ହେଇଯିବା। ଯେନଟା ହେଲେ ଗୁଟେ ହେବା ନ, ଆର୍ ହେନଟା ନାଇଁ ହେଲେ ଏନଟା ହେବା। ସେଥିର୍ ଲାଗି ପୁରା ଏନ୍ତା ଷ୍ଟାଇଲ୍ରେ ଜଗଉଛେଁ। ଏନ୍ତା ଜଗଉଥିବେ, ଆମେ ସିନା ନି ଜଗାବା। ଲୋକମାନେ ଜଗଉଥିବେ ଏନ୍ତା କରି। ଇନ ବି ଫାଇନାଲି ଇଟା ପାଏନ୍ ଦିଆ ହେଇଯାଉଛେ, ଦେଖୁନ୍। ପାଣି ଆଣିକରି ରଖିଦେଲା ପରେ ଏମାନେ ଦେଇ ଦଉଛନ୍। ମାଟି ମାନେ ସକ୍ସେସ୍ ହେବା କି ନାଇଁ ହୁଏ, ଆପଣମାନେ ଟିକେ କହିବେ। ଆମେ ଏଇଟା ଫାଷ୍ଟ ଷ୍ଟାର୍ଟ କରିଛୁ। ଯଦି ବି ସକ୍ସେସ୍ ହୁଏ, ଆର ବର୍ଷ ଟିକେ ଅଧିକା କରିବା। ଆମର ସବୁ ଦନ୍ତା ହାତୀ ମାନେ ଅଛନ୍। କାଙ୍କୁଡ଼ି ହେଲେ ଚବେଇବେ। କିଏ ଆଘ ଖାଇସି? ଦନ୍ତା ହାତୀ ମାନେ ସବୁ। ନାଇଁ, କିଏ ଆଘ ଖାଇସି? ଫାଷ୍ଟ କିଏ ନୁରି ନେସି ନୁ? ଆମର ଦନ୍ତା ହାତୀ। ମୋର୍ ଛୁଆ କେ ନାଇଁ ତ ଜଗାବାର୍। ଗାଲୁଆ କାଁକରି ବୋଲି କେନୁ ଲେଖା ହେଇଛି ଯେ? ଖରା ଦିନଟା ହେନ୍ତା ବୋଲସନ୍। ମୁଇଁ ବି ନି ଜାନେ କାଣା ବୋଲସନ୍। ତମେ କରୁଛ ନି ଜାନବାରେ ତମେ। ମଟର ଟିକେ ଲଗେଇଦେବ, ଦେଇଦେମା। ଥୋରା ଥୋରା। ଇଟା ଦେଖ, ଏବେ ମୁଇଁ ଶାଗ୍ ମାନେ ବାଛି ନଉଛେଁ। ଦେଖ, ଏଟା ମୂଲା ଶାଗ୍ କିଣିଥିନି, ମୂଲା ବେଲେ ଏଟା ଶାଗ୍ ବାଛି ନେମି। ଇଟା ଦେଖ, ଉଇଲ୍ ଶାଗ୍ କିଣିଥିନି। ଆଉ ଇଟା ଲାଉ ଆନିଥିନି, ଆମର୍ ବାରିର ତୁଲି ଆନିଥିନି। ଇଟା ବି ଚାଛି ନେମା। ଲାଉ କିଏ କିଏ ଖାଏସ ଟିକେ କହେବ। ଇଟା ଆମର୍ ବାରିରେ ଫଲସି। ତ ଏଇଟା ତୁଲି ଆନିଥିନି ମୁଇଁ। ଏବେ କାଟିଦେମା ଏଇଟା। ଇଟା ଦେଖ, ମୁଇଁ ମାଛ ଛାନି ନଉଛେଁ। ଏବେ ନାଇଁ ରାନ୍ଧେ, ଇଟା ସନ୍ଧ୍ୟାରେ ରାନ୍ଧମି। ହେଥିର୍ ଲାଗି ବୋଇଲେ ମୁଇଁ ପଖାଲ୍ ବନେଇ ଦେଇଛେଁ, ସେଥିର୍ ଲାଗି। ମାଛଟା ନାଇଁ ରଖେଁ ବୋଲି ଭାବୁଥିନି, ତ ମୁଇଁ ନେଇଥି ଆଳୁ ମାନେ ରଖିଦେଇଥିଲି। ଅଧା ରନ୍ଧା ବଢ଼ା ବି ସରି ଯାଇଥିଲା ନା, ତ ସେଥିର୍ ଲାଗି ଏଇଟା ନାଇଁ ରାନ୍ଧେନା ଏବେ। ସନ୍ଧ୍ୟାରେ ରାନ୍ଧମି। ଏଇଟା ଛାନି କରି ରଖିଦେଇଥିନି ଏବେ ଆଉ। ଇଟା ଦେଖ, ଭଜା ମାଛ୍ ଖାଉଛନ୍। ଭଲ୍ ଲାଗୁଛେ? କହି ନି ପାରନ୍, କଟା ଲାଗିଯିବା। Super, super. ମାଛ୍ ଖାଇବାଟା ବହୁତ କଷ୍ଟ ବୋଲ। ଝୋଲରେ ଖାଇ ନି ପାରନ୍, ସେଥିର୍ ଲାଗି ଭଜା ମାଛ୍ ଖାଉଛେଁ ବୋଲ। ହଏ କି ନି? ପେଟି ପିସ୍। ତମର ତ ସବୁ ପେଟି ପିସ୍ ଏକା। ଆର୍ ବାକିଟା ଆମରଟା। Yes. ଦେଖ କେତେ କଷ୍ଟ ହେଇଛି। ବାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ।